Hello, hi guys, welcome back to my YouTube channel. ଆଜି ଆମେ ଆଇଛୁ ବୁଲବାର୍ ଲାଗି ଗୁଟେ ଜାଗାକେ। ତ ଆମର୍ ନେ ଟଚିଂରେ ରୁହ, ଦେଖବ ସବୁ। ଚାଲ, ମୁଇଁ ଦେଖଉଛେ। ତ ଦେଖନ୍ ଦୋସ୍ତ ମାନେ, ଏଟା ହଉଛେ କାକଡ଼ାମାର ଗୁଟେ ମନ୍ଦିର। ତ ଆମେ ଆଇଛୁ ଏନେକେ ବୁଲବାର୍ ଲାଗି। ତ ଆମେ ଗୋଟେ ଗୋଟେ କରି ସବୁ ଦେଖେଇବୁ। ତ ଆମର୍ ନେ ଟଚିଂରେ ରହିବେ। ଆ ଭାଇଆ। ଏଟା ହଉଛେ ଶିଲ ପଥର ମାନେ ଏଡ଼କି ବୁଟା ବୁଟାଟା ଦେଖ, ଉପରେ ଲଦି ଲୁଦା ହେଲା ବୋଲେ ହେଲେ ମରି ଯିବାରଟା ସେ, ଏଡ଼େ ବଡ଼ ବଡ଼ଟା। ଆରେ ବାବା! ତ ଆମେ ଯାଉଛୁ, ରୁହ। ତ ଇଟା ହେଲା ଭଗବାନଙ୍କର ଦର୍ଶନ କରବାର ଅଛେ, ଏବେ ଟିକେ ଯାଉଛୁ ଦର୍ଶନ କରି। ଇଟା ଦେଖ କେନ୍ତା କେନ୍ତା ଜାଗା, ପୁରା ଖତରନାକ ଜାଗା ଏ। ତ କିଏ କିଏ ମାନେ ଦେଖି ନାଇଁ ବୋଲେ ଆଇବେ ଟିକେ ବୁଲି, ଅମ୍ବାଦୁଲା ସାଇଡ୍ ନେ ଅଛେ। ଆମନେ ଯୁଡ଼ିଥନ୍, ସବୁ ଖାସ୍ ଖାସ୍ ଜିନିଷ୍ ମାନେ ଦେଖେଇମୁ। ଏବେ ଭଗବାନର ଦର୍ଶନ କରବାର ଅଛେ ଟିକେ। ଇଟା ଦେଖନ୍, ଇଟା ହଉଛେ କାକଡ଼ାମାର ମନ୍ଦିର। ତ ଏଟା ମୁଇଁ ଫାର୍ଷ୍ଟ ଟାଇମ୍ ଆଇଛେ ଏଇ ଜାଗାକେ। ଏଡ଼େ ବଡ଼ ବଡ଼ ଶିଲା। ଆଜି ଛୁଟି ଅଛେ ମନ୍ଦିର, ତ ପୂଜକ ମାନେ ନାଇଁ ନା। ତ ଟିକେ ଗୋଟେ ଦେଖନ୍, ଇଟା ବି ଗୋଟେ ଘର୍ ଏ। ଏଡ଼େ ବଡ଼ ବଡ଼ ପଥର ମାନେ ଅଛେ, ଦେଖଲେ ଡର ଲାଗି ଯାଉଛେ ନିଜକେ। ଏଟା କାଏଁ ମନ୍ଦିର ରେ ସୁଜିତ? ବନ ଦୁର୍ଗା ମନ୍ଦିର ଏଟା। ତ ଆମେ ଆଇଛୁଁ ବୁଲବାର୍ ଲାଗି। ସୋ, ସାଙ୍ଗ ଗୋଟେ ମୋର୍ ଦୋସ୍ତ ନାଇଁ କି ଯେ ସୁଜିତ, ତାର୍ ଗୋଟେ ମନ୍ନତ ଥିଲା ଯେ ଆଇଥିଲୁ। ଏଟା ମୋର୍ ଭାଇ, ହାଇ କରିଦେ ଭାଇ। ଜୟ ଶ୍ରୀରାମ। ହଁ, ଜୟ ଶ୍ରୀରାମ, ଜୟ ଶ୍ରୀରାମ। ତ ଇଟା ଦେଖନ୍ କେନ୍ତା ଜାଗା ଏ, ଜାଗା ତ ପୁରା କ୍ରିଟିକାଲ। ଇଆଡ଼େ କିଏ ପଡ଼ଲେ ବୋଲେ ମରିଯିବେ ନା ଏ ଶିଲ୍ ଉପରନୁ। ପୁରା ଖତରନାକ ଜାଗା। ଯଦି କେବେ ଦେଖି ନାଇଁ ତ ଆଇବେ ଭାଇମାନେ ବୁଲି, ଯେ ଯେ ମାନେ ମୋର୍ ଭିଡ଼ିଓ ଦେଖୁଛ। ବହୁତ ଖତରନାକ ଜାଗା ଏ। ମୁଇଁ ତ ଫାର୍ଷ୍ଟ ଆଇଲି, ବୟା ହେଇଗଲି ପୁରା, ଯେନ୍ତା ଜାଗା ଯେ କହିଲେ ନାଇଁ ସରେ। ତ ଆସବେ ଟିକେ ଦେଖବାର୍ ଲାଗି। ହଉ, ତମର ଆଡ଼େ ଖରା କେନ୍ତା ହଉଛେ, କମେଣ୍ଟ ଟିକେ କରବେ। ଆମର ଆଡ଼େ ତ ଖରା ଧୁମ୍ ହଉଛେ, ବାହାରି ହେବାର୍ ନାଇଁ। ତ ପ୍ଲିଜ୍ କମେଣ୍ଟ କରବେ। ଆର୍ ଯଦି ଭିଡ଼ିଓ ଭଲ୍ ଲାଗଲା ବୋଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, କମେଣ୍ଟ କରବେ, ତମର ସାଙ୍ଗମାନକେ ବି ଟିକେ ପଠେଇଦେବେ। ଏଟା ନୂଆ ଚ୍ୟାନେଲଟେ, ତ ମେହନତ ତ କରୁଛେ ଭାଇମାନେ, ତମେ ବି ଦେଖୁଛ ଖରାଏ ବୁଲି ବୁଲିକିନା। ତ ତମର ଖୁସି ଲାଗି ବି କରୁଛେ, ତ ମୋର୍ ଖୁସି ଲାଗି ଟିକେ କରିଦିଅ। और अगर तुम लोगों को ये वीडियो पसंद आई तो यार लाइक मार दो, और नहीं आई तब भी लाइक मार दो, क्योंकि फर्क नहीं पड़ता। सही बता रहा हूँ, फर्क नहीं पड़ता, बस लाइक मार दो। और अगर तुम लोग नए हो तो सब्सक्राइब करो, वो जो लाल वाला बटन है उस पर कुछ भी फेंक के मारो, ये माइक फेंक के मारो, ये कैमरा फेंक के मारो, मैंने उल्टा बोल दिया लेकिन मुझे फर्क नहीं पड़ता है, बस सब्सक्राइब करो, मुझे नहीं।